ଜୁହାର, ଜୟ ମା ଚରଦାଇ। ଆମେ ତ ଭଲ୍ ଅଛୁଁ, ଆଶା କରୁଛେଁ ଆପଣମାନେ ବି ଭଲରେ ଥିବେ। ଆଉ ଇଟା ରଏବାର୍ ଦିନର୍ ଉପର୍ ବେଲି ଭିଡିଓ ଏ। ଇହାଦେ ସନ୍ଧ୍ୟାର 7:30, 8 ପାଖାପାଖି ହେଇଯାଇଥିଲାନୁ। ଆଉର୍ ଇଟା ମୁଇଁ ରାତି କରବାର୍ ଲାଗି ଇଟା ଆମର୍ ଛୁଆମାନଙ୍କର୍ ଲାଗି ହେଟା ପରଟା କରବାର୍ ଲାଗି ଇଟା ମୁଇଁ ଅଟା ଚିଟକି ଦଉଛେଁ। ଆର୍ ଆମର୍ ଆଜ୍ଞା ଆଉର୍ ମୁଇଁ ପଖାଲ୍ ଖାଏମୁ। ଆର୍ ଆଜ୍ଞା ଟିକେ ସାଇଡ୍ ଆଡୁ ଆଏସନ୍ ତ ବେଲେ ଖରା ତରାନୁ, ବେଲେ ତାହାକୁ ଟିକେ ପଖାଲ୍ ଭଲ୍ ଲାଗ୍ସି, ବେଲେ ଆମେ ପଖାଲ୍ ଖାଏମୁ। ଆର୍ ଛୁଆମାନେ ଇଟା ପରଟା ଖାଏବେ। ଆଉ ଇଟା ଚିଲି ପନିର୍ କରବାର୍ ଲାଗି ହେଟା ପନିର୍‌କେ କାଟି ଦେଇଛେଁ ଛୋଟ୍ ଛୋଟ୍ ଖଣ୍ଡ କରି। ଆଉର୍ ମଇଦା ଆଉର୍ ଆରାରୁଟ୍ ପାଉଡର୍ ଟିକେ, ମଇଦା ନାଇଁ ଦେଲେ ବୋଲି ହେସି, ହେଲେ ଟିକେ ଦେଇ ଦେଇଛେଁ। ଆରାରୁଟ୍ ପାଉଡର୍ ଆଉର୍ ମିର୍ଚା ଗୁଣ୍ଡ ହେଟା ଗୁଲେଇ କରି ଟିକେ ପାଏନ୍ ଟିକେ ଦେଇକରି ହେଟା ଗୁଲେଇ କରି ଟିକେ ଛାନିଦେମି। ଆଉର୍ ଇଟା ସିମଲା ମିର୍ଚା ଆଉର୍ ପିଆଜ୍, ଅଦା ଆଉର୍ କଞ୍ଚା ମିର୍ଚାକେ ହେଟା ଛୋଟ୍ ଛୋଟ୍ କରି କାଟି ଦେଇଛେଁ। ଆର୍ ତାପରେ ଇଟା ମୁଇଁ ଯେନ୍ ଗୁଲେଇଥିଲି ପନିର୍‌କେ, ଇଟା ଟିକେ ଛାନି ଦଉଛେଁ। ଆର୍ କଲର୍ ମିର୍ଚା ଟିକେ ଦେଇଦେବାର୍ ଲାଗି ହେଟା କଲର୍ ଦିଶୁଛେ। ହେଲେ କଲର୍ ମିର୍ଚା ନାଇଁ ଦେବାର୍ କଥା, ଭଲ୍ ନୁହେଁ ସେ ଦିହିକେ। ହେଲେ ହେଟା ମୁଇଁ ସେ ମିର୍ଚା ଗୁଣ୍ଡ ଭାବିକରି କଲର୍ ମିର୍ଚା ଟିକେ ପକେଇ ଦେଇଥିଲି। ବେଲେ ଇଟା ଦେଖୁନ୍, ତେଲ୍ ହେଟା ଦେଇଦେଲି। ଆର୍ ତାପରେ ଅଦାକେ ଟିକେ କୁରି କରି ପକାବେ, ନହେଲେ ଚୁପି କରି କରି ପକେଇଦେଲେ ହେସି। ତାପରେ ମିର୍ଚାକେ ଛୋଟ୍ ଛୋଟ୍ ଖଣ୍ଡ କରି କାଟି କରି ହେଟା ପକେଇ ଦେଇଛେଁ। ତାପରେ ସିମଲା ମିର୍ଚା ହେଟା ଦେଇଦେଲି। ଆଉର୍ ଟିକେ ଭଲ୍‌ସେ ଭାଜି କରି ତାପରେ ହେଟା ପିଆଜ୍ ଯେନ୍ ଟିକେ ବଡ଼ ବଡ଼ ଖଣ୍ଡ କରି କାଟିଥିଲି, ସେଟାକେ ଗଲେ ଟିକେ ଭାଜି ଦଉଛେଁ। ଆର୍ ଭଲ୍‌ସେ ଭାଜି ହେଇସାରିଲା ପରେ ଟିକେ ନୁନ୍ ଟିକେ ଦେଇଦେଲି ଯେ ସେଟା ଭଲ୍‌ସେ ଟିକେ ହେଇଯିବା। ଆର୍ ଏଟା ମୁଇଁ ଢାପିଦେଲି। ଆର୍ ଏଇଟା ଆରାରୁଟ୍ ପାଉଡର୍ ଟିକେ ହେଟା ମୁଇଁ ଗୁଲି ଦଉଛେଁ ଥଣ୍ଡା ପାଣିରେ। କାଣା ହେସି ସେଥିର୍ ଉପରେ ପକାବାର୍ ଲାଗି। ଆର୍ ଏଇଟା ଦେଖୁନ୍, ସନ୍ଥଲି ହେଇଗଲାନ। ତାପରେ ଭିନେଗାର ଟିକେ ଦେଇଦେଲି ହେଟା। ଆର୍ ତାପରେ soya sauce, chilli sauce, tomato sauce ଏନ୍ତା କରି ଟିକେ ଦେଇକରି ତାପରେ ଭଲ୍‌ସେ ଟିକେ ମିକ୍ସ କରି କରି ଏଟା ଦେଖୁନ୍, ମିକ୍ସ କରି ଦଉଛେଁ। ଆର୍ ତାପରେ ଯେନ୍ ପନିର୍‌କେ ଯେନ୍ ଛାନିକି ରଖିଥିଲି, ସେଟାକେ ଦେଇ ଦଉଛେଁ। ଆଉ ତାର୍ ଉପରେ ତାପରେ ଯେନ୍ ଆରାରୁଟ୍ ପାଉଡର୍ ଗୁଲିଥିଲି, ସେଟାକେ ଦେଖୁନ୍, ପକେଇ ଦଉଛେଁ। ଏଟା ଚିଲି ପନିର୍ ରେଡି ହେଇଗଲା। ଆର୍ ଦେଖୁନ୍, କେନ୍ତା ବଢ଼ିଆ ଦିଶୁଛେ ଯେ। ଆର୍ ଆମର୍ ଛୁଆମାନେ ଖାଏସନ୍, ଆମର୍ ଆଜ୍ଞା ଗଲେ ଟିକେ ପନିର୍ ପସନ୍ଦ ନାଇଁ କରନ୍, ଆର୍ ମତେ ଗଲେ ଟିକେ ପସନ୍ଦ ନାଇଁ ଲାଗି। ବେଲେ ମୁଇଁ ହେଟା କମ୍ କରିଛେଁ, ଦୁହି ଛୁଆ କଲେ ଖାଲି। ଆର୍ ଆମେ ତ ପଖାଲ୍ ଖାଏମୁ। ଆର୍ ଏଇଟା ଦେଖୁନ୍, ପରଟାର୍ ଲାଗି ହେଟା ମୁଇଁ କରିଦଉଛେଁ। ଆଉ ଏଇଟା ବେଲି ଦଉଛେଁ, ତାପରେ ପରଟା କରିଦେମି। ଆର୍ ଛୁଆମାନେ ଟିକେ ରାତି ପଖାଲ୍ ପୁଖଲି ଖାଏବାର୍‌କେ ଟିକେ ପସନ୍ଦ ନାଇଁ କରନ୍, ବେଲେ ସେମାନେ ଯେନ୍ଟା ପସନ୍ଦ କରସନ୍ ସେଟା ମୁଇଁ କରିଦେସି। ଆର୍ ଆଜ୍ଞା ଆର୍ ମୁଇଁ ହେଟା ଖାଏମୁ, ଆର୍ ଛୁଆମାନେ ଏଇଟା ପରଟା ଖାଏବେ ଯେ ଏଇଟା ବେଲି କରି ହେଟା କରିଦଉଛେଁ। ଆର୍ ଏଇଟା କରି ସାଇଲେ ତାପରେ ଆମେ ପଖାଲ୍ ଲାଗି ମୁଇଁ ସଖାଲୁ ଆଲୁ ନାଇଁ, ଚନା ବୁତରେଇଥିଲି, ଯେନ୍ ଛୋଟ୍ ଛୋଟ୍ ତିଆସି ଚନା, ସେଟା ବୁତରେଇ ଦେଇଛେଁ। ବେଲେ ଚନା, ଆଲୁ ଆଉର୍ ପିଆଜ୍ କରି ହେଟା, ତାପରେ ମୁଇଁ ଯେନ୍ ମସଲା ଟିକେ ବାଟିଛେଁ, ଇଟା ଅରୁଆ ଚାଉଲ୍ ଆଉର୍ ଜିରା, ମିର୍ଚା ଇଟା କରି ବାଟି କରି ସେଥି ମୁଇଁ ସାନି କରି ହେଟା ମୁଇଁ ଭଜା ଭାଜ୍‌ମି। ଆର୍ ଇଟା ଦେଖୁନ୍, ମୁଇଁ ପରଟା କରିଦଉଛେଁ। ଆର୍ ମୁଇଁ ପରଟାର ହିସାବ୍ ନୁ ନାଇଁ କରବାର୍, ମୁଇଁ ରୁଟି ମିତାର୍ ହେଟା ଗୋଲ୍ ଗୋଲ୍ କରି କରି ଉପରେ ଟିକେ ହେଟା ତେଲ୍ ଦେଇ ଦଉଛେଁ। ଘି ଟିକେ ଦେମି ବଲସିଁ ଯେ ଛୁଆମାନେ ଟିକେ ପସନ୍ଦ ନାଇଁ କରନ୍, ହେଲେ ଦିନୁ ଦିନ୍‌କେ ଟିକେ ଅଭ୍ୟାସ୍ କରାମି ଛୁଆମାନଙ୍କୁ, ଘି ଭଲ୍ ଏ। ଯେନ୍‌ଟା ଟିକେ ବାସ୍ନା ନାଇଁ ହଉଥିବା, ସେ ଛୁଆମାନେ ଟିକେ ବାସ୍ନା ହେଲେ ଟିକେ ପସନ୍ଦ ନାଇଁ କରନ୍, ବେଲେ ଇଟା ମୁଇଁ ତେଲ୍ ଦେଇ ଦଉଛେଁ। ଆର୍ ଯେତ୍‌କି ଗରମ୍ ହଉଥିଲେ ଗଲେ ଛୁଆମାନେ ଟିକେ ରାତି ପଖାଲ୍ ଖାଏବାର୍‌କେ ପସନ୍ଦ ନାଇଁ କରନ୍, ହେଲେ ଆମକୁ ଭଲ୍ ଲାଗ୍‌ସି, ଆଜ୍ଞା ଗଲେ ଖାଏସନ୍। ଆର୍ ମୁଇଁ ଗଲେ ଡେଲି ନାଇଁ ଖାଏଲେ ଗଲେ କେଭେ କେନ୍ତା ଗଲେ ଖାଇଦେସି। ଆଉର୍ ଆମର୍ ଘରେ ଏକ୍ଚୁଆଲି ଆମର୍ ତଲର୍ ଘରେ ହେତ୍‌କିରିର୍ ଗରମ୍ ନାଇଁ ଲାଗି, ଯେନ୍ତା ତାର୍ ମାନେ ଗରମ୍ ହଉଛେ କି ନି, ହେତ୍‌କିରିର୍ ଗରମ୍ ନାଇଁ ଲାଗି, ହେଲେ ବାହାରେ ତ ଗରମ୍ ହଉଛେ ନାଇଁ। ହେଲେ ଘର୍ ଭିତରେ ଥିଲେ ପୁରା ଥଣ୍ଡା ଲାଗ୍‌ସି, ଆର୍ ଇ କିଚେନ୍‌କେ ଆସିଗଲେ ଗରମ୍ ଲାଗ୍‌ସି। ଆର୍ ରାତି କରବାର୍ ଘାଏକ କେତେ ଗରମ୍ ଲାଗ୍‌ସି ଯେ କାଣା କହେବି। ଏ ଖରା ମାସେ ଇଟା ରୁଟି ପରଟା କରବାର୍ ଦୁଃଖ ଏ। ଆର୍ ଇଆଡ଼ୁ ଦେଖୁନ୍, ମୁଇଁ ସେ ଯେନ୍ କାଟିଥିଲି ଆଲୁ, ପିଆଜ୍ ଆଉର୍ ଯେନ୍ ଛୋଟ୍ ଛୋଟ୍ ଚନା, ହେଟାକେ ମୁଇଁ ଯେନ୍ ମସଲା ଯେନ୍ ବାଟିଥିଲି, ଇଟା ଅରୁଆ ଚାଉଲ୍‌କେ ଗ୍ରାଇଣ୍ଡିଙ୍ଗ କରିଦେଇଥିଲି, ସେଥି ତାପରେ ଅଦା, ମିର୍ଚା, ହେଟା ଜିରା ଟିକେ ଦେଇକରି ଗ୍ରାଇଣ୍ଡିଙ୍ଗ କରି କରି, ତାପରେ ହଲ୍ଦି ଗୁଣ୍ଡ, ମିର୍ଚା ଗୁଣ୍ଡ, ନୁନ୍ ଏନ୍ତା କରି ମୁଇଁ ସାନି ଦଉଛେଁ। ଆଉର୍ ଏନ୍ତା ଭଜା ଭାଜିଲେ ଭଲ୍ ଲାଗ୍ସି ପଖାଲ୍ ସାଙ୍ଗେ। ଆଉର୍ ହେଟା ମୁଇଁ ତାୱା ଗରମ୍ ହେଲାନୁ ବେଲେ ହେଟା ତେଲ୍ ଟିକେ ଦେଇକରି ତାପରେ ଏଇଟା ଦେଖୁନ୍ ମୁଇଁ ଭାଜି ଦଉଛେଁ। ଆର୍ ଏନ୍ତା ଭଜା ଆଘର୍ କାଲେ ଜହ ଭାଜୁଥିଲେ, ଏଭେ ଆର୍ କିଏ ହେତ୍କିରି ଭାଜୁଛେ? ଏଇଟା ସବୁ ଲୋପ୍ ପାଇଗଲାନ କେତେଟା ଜିନିଷ୍। ହେଲେ ମୁଇଁ ଟିକେ ଆଘର୍‌ଟା ମାନେ ଟିକେ ସୋର୍ କରି କରି ଟିକେ କର୍ସି। କେନ୍ତା ବେଲେ ଟିକେ ଭଲ୍ ଲାଗ୍ସି। ଆର୍ ଇଟା ଦେଖୁନ୍, ମୁଇଁ ଯେନ୍ ସେ ଅରୁଆ ଭାତ୍ର ଯେନ୍ ବଡ଼ି କରିଥିଲି ଅଛେ ତେଲ୍, ବେଲେ ଇଟା ଟିକେ, ଆର୍ ଆମର୍ ଆଜ୍ଞା ତ ଦିନ୍ ବେଲି ନାଇଁ ଖାଏବାର୍, ବେଲେ ଇଟା ରାତି ଟିକେ ହେଟା ଛାନି ଦଉଛେଁ ବେଲେ ଖାଏବେ। ଆଉର୍ ସିଆଡ଼େ ଦେଖୁନ୍, ଭଜା ଘଲି ହେଇଗଲାନ, ଆର୍ ଇଆଡ଼େ ହେଟା ସେ ବଡ଼ି ଘଲି ଛାନିଦେଲି। ଆର୍ ପରଟା ଆଉର୍ ଇଟା ପନିର୍, ଚିଲି ପନିର୍‌ର ହେଟା ହେଇଗଲାନ। ଛୁଆମାନଙ୍କର୍ ଲାଗି ଘଲି ରେଡ଼ି ହେଇଗଲାନ। ଆର୍ ଦେଖୁନ୍, ଇଟା ଆମେ ଖାଇ ବସ୍ଲୁନ। ଆଉର୍ ଆମ୍ ଘଲି ଥିଲା, ବେଲେ ଆଜ୍ଞାକୁ କହେଲି, ଦିନ୍ ବେଲି ତ ଖାଇ ନାଇଁ ପାରବାର୍, ଆର୍ ରାତି ଏକେସାରି ଖାଏମା ବେଲି ଯେ, ହଁ ବେଲେ। ଆର୍ ସେମାନେ ଉପରେ ଛୁଆମାନେ ହେଟା ବସିଛନ୍, ଆର୍ ଆମର୍ ବଡ଼ ନିନିକେ ତ କେତେ ଲାଜ୍ ଲାଗ୍ସି ଯେ ସିଆଡ଼େ ବସିଛେ। ଆର୍ ଇନୁ ବସ୍ବୁ ବେଲି ଯେ ନାଇଁ ବୋଲଛି। ଆଉର୍ ସେମାନେ ସେନୁ ବସିଛନ୍ ଆର୍ ଆମେ ଇନୁ ବସିଛୁଁ। କାଁ କରବେ, ଆଜକାଲିର୍ ଛୁଆମାନେ ତ ହେଟା ଲାଜେ ହେସନ୍ ସେ ଭିଡ଼ିଓ ପାଖ୍‌କେ ଆବାର୍‌କେ। ନାଇଁ, ସାନ୍‌ଟା ହେତ୍କି ଲାଜେ ନାଇଁ ହୁଏ, ହେଲେ ବଡ଼ଟା ଟିକେ ଲାଜେ ହେସି। ବେଲେ ଇଟା ଦେଖୁନ୍, ଖାଉଛୁଁ। ଆଉର୍ ଇଟା ଖାଇ ଖୁଆ ସାରଲା ପରେ ଇଟା ରାତିର 10 ବାଜି ଯାଇଥିଲାନ। ଆର୍ ଦେଖୁନ୍, ଇଟା ମୁଇଁ ପହେଲାରୁ ସ୍ଲାବ୍‌କେ ହେଟା ସଫା ସୁଫି ଟିକେ କରିଦଉଛେଁ, ପୁଛା ପୁଛି ସବୁ। ଆର୍ ଇଟା ଯେତ୍କି ଯେନ୍ କଂସା ଗିନା ହେଟା ସବୁକେ ମାଜି କରି ହେଟା ଧୁଇ ଧୁଆ କରି ରଖିଦେମି। କେନ୍ତା ବେଲେ ମତେ ରାତି ତାର୍ ମାନେ କରବାର୍‌କେ ଭଲ୍ ଲାଗ୍ସି, ମୁଇଁ କେଭେ ସଖାଲୁ ନାଇଁ ରଖେଁ। ମୋର୍ ଦେହି ପା ନସଲେ ଗଲେ ମୁଇଁ କେଭେ ବି ନାଇଁ, ମୁଇଁ ମାଜି କରି ଆର୍ ରନ୍ଧା ଘର୍ ସଫା କରି କରି ହିଁ ଶୁଇମି। ଆଏଜ୍‌କି ମୋର୍ ବିହା ହେବାର୍ ପୁରା 17-18 ବର୍ଷ ହେଲାନ ଯେ ମୁଇଁ କେଭେ ଦିନେ ବି କଂସା ଗିନା ରାତି ନାଇଁ ରଖେଁ। ଡେରି ହଉ କି ଜଲ୍ଦି ଗଲି ହଉ, ମୁଇଁ ସବୁଦିନ ରାତି ହିଁ ମାଜି କରି ମୁଇଁ ରନ୍ଧା ଘର୍ ପୁଛା ପୁଛି କରି କରି ମୁଇଁ ଶୁଇସି, ମତେ ନାଇଁହେଲେ ଭଲ୍ ନାଇଁ ଲାଗେ। ଆଉ କିନି ମୋର୍ ମା ଘରେ ଗଲେ ତାର୍ ମାନେ କେଭେ ବି ରାତିର୍ କଂସା ଗିନା ନାଇଁ ରଖନ୍, ବେଲେ ମୁଇଁ ସେନୁ ସବୁ ଶିଖିଛେଁ, ସେନୁ ଚାଲ୍ ଚଲନ୍ ମୁଇଁ କରସି। ଆଉର୍ ସେମାନେ ଗଲେ କେଭେ ରାତିରର୍ କଂସା ଗିନା ସଖାଲ୍‌କେ ନାଇଁ ରଖନ୍। ଘର୍ ଦୁଆର୍, ଇଟା ରନ୍ଧା ଘର୍ ପୁଛି କରି ରାତି ବାସନ୍ ମାଜି କରି ମୋର୍ ଆଘରୁ ଅଭ୍ୟାସ୍ ଅଛି, ନାଇଁ ବିହା ହେବାର୍ ଆଘରୁ ଅଛି ଅଭ୍ୟାସ୍, ବେଲେ ମୁଇଁ ଏନ୍ତା କରସି। ଆର୍ ପୂଜା ପାଠ୍ ଗଲେ ଆର୍ ନୀତି ନିୟମ୍ ଗଲେ ସବୁ ମୋର୍ ମା ଘରର୍ ତାର୍ ମାନେ ମୋର୍ ଅଭ୍ୟାସ୍ ଅଛି। ମୁଇଁ ହେଥିର୍ ଲାଗି ସେନୁ ଯେନ୍ତା ମୁଇଁ କରୁଥିଲି, ଇନୁ ଗଲେ ମୁଇଁ ହେନ୍ତା କରସି। ଆର୍ ଆଜିରର୍ ଭିଡ଼ିଓ ତ ଏତ୍କି ଥିଲା, ଆଉର୍ ଫେର୍ ଗୁଟେ ନେକ୍ସଟ ଭିଡ଼ିଓରେ ଦେଖା ହେମା। ମୋର୍ ଭିଡ଼ିଓ ଯଦି ଭଲ୍ ଲାଗ୍‌ବା, ଲାଇକ୍, ସେୟାର, କମେଣ୍ଟ କରବେ, ଆର୍ ଜ୍ୟୋତ୍ସ୍ନା ଫ୍ୟାମିଲି ଭ୍ଲଗ୍‌କେ ସବସ୍କ୍ରାଇବ୍ କରବେ। ରହେଲି, ଜୁହାର, ଜୟ ମା ଚରଦାଇ।